ଇ ରେସିପିଟା ବନାଲେ ସପ୍ତାହ ସାରା ଖାଲି ଇତାର ହିଁ ଡିମାଣ୍ଡ ଆସୁଥିସି। ତାମାନେ ଇଟା ଖାଇବାର୍ ଲାଗି ହିଁ ଇଚ୍ଛା କରୁଥିସନ୍ ଛୁଆମାନେ ବି ଆଉ ବଡ଼ମାନେ ବି। ଏଇଟା ଯେତେ ହେଲ୍ଦି, ସେତେ ଟେଷ୍ଟି ବି ଥିସି। ବହୁତ ବଢ଼ିଆ ଥିସି ଆର୍ ହେଲ୍ଦି ଡିଶ୍ଟେ। ତ ବାର ବାର ହିଁ ଖାଇବାର୍ ଲାଗି ସମସ୍ତେ ପସନ୍ଦ କରସନ୍। ଆଉ ଏଇଟା ବନାବାର୍ ବି ବହୁତ ଇଜି। ତ ଏଇଟା ମୁଇଁ ପାଲଙ୍ଗ ଶାଗକେ ଧୁଇ ନଉଛେଁ ଆଉ ଗୁଟେ ବାଉଲରେ ଏଇଟା ଅଟା ନେଇଯାଉଛେଁ ଆଉ ଏଥିରେ ଏଇଟା ନୁନ୍ ଟିକେ ପକେଇ ଦଉଛେଁ। ତ ମୁଇଁ ପାଲଙ୍ଗ ଶାଗକେ ଜଷ୍ଟ ଟିକେ ନ ଫୁଟେଇ ଦେଲି, ଟିକେ ନ, ବେଶୀ ବି ନାଇଁ, ଜଷ୍ଟ ବାସ୍ବାର ଏତେ। ତାପରେ ସେଟାକେ ମୁଇଁ ଗ୍ରାଇଣ୍ଡିଙ୍ଗ କରିନେଲି ଆଉ ସେଥିର ଗୋଟେ ଫାଇନ୍ ପେଷ୍ଟ ବନେଇ ନେଲି। ଆଉ ଅଟା ଯେନ୍ ନେଇଥିଲି, ସେ ଅଟାରେ ଦେଇଦେଲି ସେ ପେଷ୍ଟକେ। ଆଉ ଏଇଟା ଭଲ ଭାବରେ ଚକଟି ନଉଛେଁ, ଯେମିତିକି ଆମେ ନର୍ମାଲି ରୁଟି ବନାଲେ ଯେନ୍ତା ଅଟା ଲଗାସୁଁ, ସେ ଟାଇପ୍ରେ ହେନ୍ତା ପୁରା ସଫ୍ଟ ଅଟା ହିଁ ହେଇଯାଇଛେ। ତ ଏଇଟା ହେଇସାରିଲା ପରେ କିଛି ଟାଇମ୍ ରେଷ୍ଟ କରବାର୍ ଲାଗି ରଖିଦେଲି। ଆଉ ଏଇଟା ତାପରେ ମୁଇଁ ପନିରକେ ଗ୍ରେଟ୍ କରି ନଉଛେ। ଆଉ ସବୁ ପନିପରିବା, ଭେଜିଟେବୁଲ୍ ଯେନ୍ଟାକେ, ହେଟା ମୁଇଁ କାଟି ନେଇଛେ ଚୁନ୍ ଚୁନ୍ କରି। କଡ଼େଇରେ ତେଲ ବସାଲି, ପିଆଜ ଦେଲି, ଟିକେ ପିଆଜକେ ଭାଜି ଭୁଜା ଦେଲି। ଆଉ ପନିପରିବା ଯେନ୍ କାଟିଥିଲି, ଗାଜର, କ୍ୟାପ୍ସିକମ୍, ସବୁକେ ଦେଇଦେଲି, ନୁନ୍ ନୁନା ଦେଇଦେଲି। ଆଉ ମସଲା ପାଉଡ଼ର ନିଜର ହିସାବରେ, ଯେନ୍ ଯେନ୍ଟା ମ୍ୟାଗି ମସଲା, ଜିରା ପାଉଡ଼ର, ଏଭରେଷ୍ଟ, ଏନ୍ତା ସବୁ କିଛି ଟିକେ ଟିକେ ଦେଇଦେଲି ଆଉ ସେଟାକେ ଭାଜି ନେଲି। ଆର୍ ବି ଭେଜିଟେବୁଲ୍ ଏଡ଼୍ କଲେ ନାଇଁ ହେବା, ବାକି ମୁଇଁ ଏତେ ନ ଭେଜିଟେବୁଲ୍ ଇଟା ଏଡ଼୍ କରିଥିଲି। ଆଉ ତାପରେ ପନିରକେ ଦେଇଦେଲି ଲାଷ୍ଟରେ। ଆଉ ତାପରେ ଯେନ୍ ଅଟା ଚକଟିକିନା ରଖିଥିଲି, ସେଟା ଆଣିକରି ଗୁଟେ ଗୁଲା ବନାଲି। ଆଉ ସେଟାକେ ଭଲ ଭାବେ, ତାମାନେ ଯେମିତି ଆମେ ରୁଟି ବନାସୁଁ, ସେଇ ହିସାବରେ ହିଁ ଏଇଟା ମୁଇଁ ବେଲି ନଉଛେ ବଡ଼ କରି କରି। ଆଉ ଯେନ୍ ଷ୍ଟଫିଂ ଲାଗି ବନେଇଥିଲି ପନିର ଆଉ ସବୁ ଭେଜିଟେବୁଲ୍କେ, ସେଟାକେ ମୁଇଁ ଏନେ ଦେଇଦେଇଛେ। ଆରୁ ସବୁକେ ଲଗେଇଦେଲି, ଫେଲେଇଦେଲି। ଆଉ ସେଟାକେ ଦାବି ଦାବି କରି ଏକା ରୋଲ୍ ପୁରା ବନେଇ ଆନୁଛେ। ଦାବି କରି ଦେଲେ ଟିକେ ଭଲ୍ ହେସି, ଆର୍ ନହେଲେ ଖୁଲି ଯାଏସି। ଏଟାକେ କାହିଁ ଲାଗି କି ଆମକୁ ଫିର୍ କଟ୍ କରବାକେ ପଡ଼୍ସି ନା, ବୋଲେ ହେଥିର୍ଲାଗି ଦାବି କରି ହିଁ କରବାକେ ପଡ଼ିଥିସି। ତ ମୁଇଁ ଦାବି କରି କରିଥିଲି। ଆଉ ସେଟାକେ ତାପରେ ମୁଇଁ କଟ୍ ଲଗେଇ ନଉଛେ। ଗୋଟେ ଗୋଟେ ଇଞ୍ଚ, 1.5 ଇଞ୍ଚରେ ହିଁ ହେନ୍ତି କଟ୍ ମାନେ ଏଇଟା ସବୁ ଲଗେଇ ନଉଛେ। ହେନ୍ତି ଯେତେଟା ହଉ, ଦୁଇଟା ତିନିଟାରେ ବହୁତ ହେସି। ଆର୍ ଏଇଟା ତାମାନେ ଗୁଟେ ରୋଲ୍ରେ ଏକା ହେଇଯାଏସି ନ, ଆଠଟା 10ଟା ହେଇଯାଏସି। ତ ସେଟା ହେଇସାରିଲା ପରେ ଏଇଟା ମୁଇଁ ଦୁଇ ସାଇଡ଼୍ରୁ ଫିର୍ ପ୍ରେସ୍ କରି ନଉଛେ। ଯେନ୍ କଟ୍ ଲଗେଇଥିଲି, ସେଟାକେ ଦାବି ଦାବି କରି ପ୍ରେସ୍ କରି ନଉଛେ ସବୁକେ ଏକା ଗୁଟ୍ ଗୁଟ୍ କରି ଦୁଇ ସାଇଡ଼୍ରୁ ଏକା। ନାଇଁ ତ ଏଇଟା ପୋଡ଼ି ଯାଏସି। ଯେନ୍ ପନିରର ଷ୍ଟଫିଂଟା ଥିସି ନାଇଁ, ପନିର ପୋଡ଼ି ଯାଏସି। ତ ଏଇଟା ଏମିତି ପ୍ରେସ୍ କରିଦେଲେ ଭଲ ଭାବେ ରହିଯାଏସି। ତ ଏଇଟା ମୁଇଁ ସବୁକେ ହିଁ ହେନ୍ତି ପ୍ରେସ୍ କରିଦେଲି ଦୁଇ ସାଇଡ଼୍ରୁ ଏକା। ଆଉ ଏଇଟାକେ ତାପରେ ଏବେକା ଫ୍ରାଏ କର୍ମା। ତ ଫ୍ରାଏ କରବାର୍ ଲାଗି ଗୋଟେ ପ୍ୟାନ୍ ତାୱାରେ ନେଲି, ତାୱାରେ ତେଲ ଦେଲି ଆଉ ସବୁକେ ଗୁଟେ ଗୁଟେ କରି ଏଇଟା ଦେଇଦେଲି। ଆଉ ଦୁଇ ସାଇଡ଼୍ରୁ ହିଁ ଉଲଟ ପୁଲଟ କରିଦେଲେ ଏଇଟା ହେଇଯିବା। କଲର୍ ଚେଞ୍ଜ ହିଁ ହେଇଯିବା, ଗୋଲ୍ଡେନ୍ କଲର୍ର ହେଇଯିବା ବୋଲେ ଏଇଟା ଜାନବେ କି ହେଇଗଲା। ଏଇଟା ହେଇସାରିଲା ପରେ ମୁଇଁ ଫାଇନାଲି ବି ଦେଖେଇଦେମି। ଏଇଟା ବହୁତ ଟେଷ୍ଟି ଥିସି ଆଉ ହେଲ୍ଦି ବି, ଛୁଆମାନଙ୍କର ଲାଗି ବହୁତ ବଢ଼ିଆ। ଆଉ ଛୁଆମାନେ ତ ଏଇଟା ମାଗି ମାଗି ହିଁ ଖାଇନେବେ ସାଙ୍ଗେ ସାଙ୍ଗେ ଏକା। ଅନ୍ୟ ଜିନିଷ ନାଇଁ ଖାଉଥିଲେ ବି, ସେମାନଙ୍କ ଭେଜିଟେବୁଲ୍ ବି ଯଦି ନାଇଁ ଖାଉଛନ୍ ବୋଇଲେ, ତାର୍ ହିସାବରେ ହିଁ, ତାର୍ ମଝିରେ ହିଁ ଦେଇକରି ସବୁ ଭେଜିଟେବୁଲ୍ ବି ଛୁଆମାନଙ୍କୁ ଖୁଏଇ ହେବା ଇ ହିସାବରେ ବନାଲେ। ଛୁଆମାନେ ଗୁଟେ ପ୍ରକାର ରୁଟି ପରଟା ଖାଇକରି ପୁରା ବୋର୍ ହେଇଯାଏସନ୍ ଆଉ ନାଇଁ ଖାଉଁ ନାଇଁ ଖାଉଁ ବି ହଉଥିସନ୍। ତ ଇ ଟାଇପ୍ରେ ଦେଲେ ସେମାନେ ପୁରା ପୁରା ଏକ୍ସାଇଟେଡ଼୍ ହେଇକରି ହିଁ ଖାଇଯାଏସନ୍। ସେମାନଙ୍କୁ ପୁରା ଡିଫରେଣ୍ଟ ଲାଗୁଥିସି ଆଉ ଲୁକ୍ ୱାଇଜ୍ ବି ପୁରା ବହୁତ ବଢ଼ିଆ। ଏଇନେ ସାଧା ବି ଦେଲେ ବି ଚଲ୍ବା, କିଛି ଚଟନି ବି ଦରକାର ନାଇଁ ପଡ଼େ। ତଥାପି ଟମାଟୋ ସସ୍ ସାଙ୍ଗେ ବି ଛୁଆମାନେ ପୁରା ଫଟାକ୍ସେ ହିଁ ଖାଇଯାଏସନ୍। ବହୁତ ଟେଷ୍ଟି ଥିସି, ବହୁତ ବଢ଼ିଆ ଥିସି। ସମସ୍ତେ ଥରେ ଟ୍ରାଏ କରୁନ୍, ବହୁତ ଇଜି ବି ଏଇଟା। ତ ଭିଡ଼ିଓ କି ଏତ୍କିରେ ଏଣ୍ଡ କରୁଛେ। ଫୁଲ୍ ୱାଚ୍ କରିଥିବାରୁ thank you.